ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଉ ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ ଗୁରୁବାର, ତାରିଖ ହେଇଗଲାନ 30 ତାରିଖ, ମେ ମାସର 30 ତାରିଖ। ଆଉ କାଲି ଦିନକେ ଗଲେ ମେ ମାସ ସରଲା। ଆରୁ ଯେନ୍ତା ଗରମ ଜାଣା ଯେ ଦିନେକେ ମହାନ ମୁସ୍କିଲ ରେ ବୁଆ। ଆର୍ କାଲି ତ ମୁଇଁ ଭିଡ଼ିଓ ନି କରିନ, ହେଟା ଭିଡ଼ିଓ ମାନେ ଷ୍ଟୋରେଜ୍ ହେଇଯାଇଛେ, ହେଥିର୍ ଲାଗି ନି କରି ଭିଡ଼ିଓ। ଆଜି ଇଟା ଫିର୍ ଷ୍ଟାର୍ଟ କରି ଦଉଛେଁ ଟିକେ। ଏଟା ସକାଲୁ ସକାଲୁ ମୁଇଁ ଟିଫିନ୍ ବନେଇ ଦଉଛେଁ ଚକେଲ ପିଠା। ଆଉ ନିନି ଉଠଲା ଆର୍ କାଁ ବୋଲୁଛେ ଜାନିଛ? ଆର୍ ମା ଗୋ, ମୁଇଁ 12 ବଜେ ଇଟା ଶୁଇଛେଁ, ଦିପହରେ ଶୁଇଛେଁ ବୋଲିକରି ଭାବୁଥିଲି ଗୋ ମା, ବୋଲିକରି କହୁଛେ। ଯେତ୍କି ବି ଗରମ ଲାଗୁ, ଗୁମୁକ ଲାଗୁ, ଆରୁ ଗରମର ଲାଗି ତ ଆମେ ଭିତରେ ଶୁଇଲୁ, ଉପରେ ଶୁଇସୁଁ। ଉପରେ ତ ପୁରା ମୁଟେ ଶୁଇ ନି ହେଲା, ହାଉ ହାଉ ଗରମ ପବନ ପୁରା ସବୁବେଲେ। କୁଲର୍ ଲାଗିଛେ ନ ରେ ବା, କାଣା କହେବ। ଆଜ୍ଞା ତ ଏସିଟେ ଆନମି, ଏସିଟେ ଆନମି ହଉଛନ୍ ଯେ ଦିନେ ଦି ଦିନ ଲାଗି କାଣା କେ ଏସି, ଆର୍ ହେନ୍ତା କଷ୍ଟ ଟିକେ ଟିକେ ନି ସହେଲେ ହେଲେ ହେବା କେଁ? ଆରୁ ଯେ ଏଟା କାଣା ଗା, ହଁ, ଫିର୍ ଆମେ ଏସିକେ ଟିକେ ଆଭଏଡ୍ କରସି ମୁଇଁ, ଗୋଡ଼ ହାତ ମୁଡ଼ ମାନେ ଦରଜ ହେସି ମୋରଟା। ଆରୁ ଠିକ୍ ଅଛେ, ଏଟା ମୁଇଁ ଚକେଲ ବନାବାର ଷ୍ଟାର୍ଟ କରିଦେଲିନ, କରିଦେସି। ଆଜି କାଣା କାଣା କର୍ମା ଯେ ଦିନ ଭର ଝଉଥି ଦେଖାମି ଟିକେ। ହେଇଗଲାନ, ଉଲ୍ଟେଇ ଦେସି। କାଟି ଦେଇକରି ଫ୍ରିଜ୍ ନେ ରଖି ଦେଇଥିମା ବୋଲଛେ। ଆନ୍, ଚକୁ ଆନ୍, କାଟିଦେମା, ଆନ୍। ଦେଇକରି ପାଚିଛେ, ଫ୍ରିଜ୍ ନେ ରଖିଦେବୁ ଯା। ଆର୍ ଏନ୍ତା ହେଇକରି ପାଚିଥିଲେ ଭଲ୍ ଲାଗ୍ସି, ଦେଖଲେ ସୁନ୍ଦର ଦିଶୁଥିଲେ। ଆମର୍ ଘରେ ଆଜି ଭୂତ୍ ହେଟା ବାହାରିଛେ, ଦେଖୁନ୍, ଡବାକେ ହେଟା ଠେଲି ନଉଛେ ତାର୍ ସୁଖେ। ଆର୍ ମସି ମରବେ, ମୁଇଁ ତ ପହେଲା ପହେଲା ଡରି ମଲି। ଖାଲି ଡବା, କୁଲର୍ ଲାଗିଛେ, ପବନରେ ଅଟୋମେଟିକ୍ ଉଡ଼ବା ହିଁ ଉଡ଼ବା। ଅଲଗା ଲୋକମାନେ ଏ ବା ଭୂତ୍, ଭୂତ୍, ଭୂତ୍ ନି ବଲସନ୍ କେଁ। ଆଉ ଟିଭି ମାନକୁ କେନ୍ତା ଡବା ଉଡ଼ସି ଯେ ଇନୁ ଜାନି ହେଲା। ପଙ୍ଖା ଲଗେଇ ଦେଇଥିଲେ ଏନ୍ତା ହେସି ବୋଲି। ଏଟା ଦେଖୁନ୍, କେନଟା କେନକେ ପଲେଇ ଆଇଲାନ। ଏ ବା ଭୂତ୍, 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 ଭୂତ୍। ତାର୍ ସବୁ ଡବା ରଙ୍ଗି ରଙ୍ଗି ଆଉଛେ ରେ ବୁଆ ଭୂତ୍। ଆରୁ ଆମର୍ ମା ଥିତେ ବେଲେ ତ ନି କହନ ଏନ୍ତା। ଏ ବୁଆ ଭୂତ୍ ବୋଲିଦେଲେ ସତେ ଭୂତ୍ ବୋଲିକରି ନି କହନ। ଦେଖୁନ୍, ଏଟା ରଙ୍ଗୁଛେ ତାର୍ ସବୁ ଡବା। ଭୂତ୍ ନାଇଁ ସେ ତାର୍ କାଣା ହେଲେ। ଏଟା ଭୂତ୍ ନାଇଁ ସେ ଆର୍ କାଣା? ବୁହି ଆନିଛେ, ମହିମୁଡ଼ା ଯାଇଥିଲା ଯେ ଇଟା ବୁଝକେ ନାଇଁ ମନି ପେ। ଛି, ରଖ ଦାଦାକେ କେଚ୍ କେଚା। ଦେଇଛନ୍ କେନ୍ତା ସୁନ୍ଦର ଆମ୍, ସୁନ୍ଦରୀ ଆମ୍, ସୁନ୍ଦରୀ ଆମ୍ ଦେଇଛନ୍ ଆଜି, କେତେ ସୁନ୍ଦରଟା ପୁରା। ଟେଷ୍ଟ ବି ବହୁତ ଲାଗ୍ସି ବୋଲି କହୁଥିଲେ। ପୁରା ସୁନ୍ଦର ଆମ୍ ଯାହାକେ କହେସନ୍, ପୁରା ସୁନ୍ଦର ଆମ୍, ସୁନ୍ଦରୀ ଆମ୍, ସୁନ୍ଦର ଆମ୍। ଇଟା ଫିର୍ ଦେଇଛନ୍ ଜାମ୍ ଦୁରା। ଖାଏମା କାଣା, ପୂଜାର ଲାଗି ରଖିଥଉଁ, ଫିର୍ ଆନଲେ ଖାଏମା ନା, ଦାଦା ଫିର୍ ଆନସନ୍। କେତେ ସୁନ୍ଦର ଜାମ୍ ବି, କେତେ ସୁନ୍ଦର ଆମ୍ ବି, ଦେଖୁନ୍ ପୁରା ମସ୍ତ ଆମ୍, ସୁନ୍ଦରୀ ଆମ୍। ମିଠା ବି କରବା ଭଲିଆ ଲାଗୁଛେ। କାଟି କରି ଗୁଟେ ଟ୍ରାଏ କରି ଦେଖ, ଆର୍ ବାକି ସବୁ ପୂଜାର ଲାଗି ରଖି ଦେଇଥିମା। ପାର୍ସଲ ଆଇଛେ, ପାର୍ସଲ ବାଲା ଫୋନ୍ କରିଥିଲା ଯେ ମୁଇଁ ଦେଖି କାଣା କାଣା ଯେ ଆଇଛେ ଯେ କାଣା ଯେ। ନି, ନି, ଏଟା ଯାଉଛେ ପଇସା ନେଇକି, ଯା, ଏଟା ଯା, ଆନବୁ ଯା ବୁଆ, ମୁଇଁ ନି ଯାଏନି। ଠିକ୍। ହେନ୍ତା। କିଏ ଜାନେ, ଦେ। ଆମର୍ ହେଇଗଲାନ ଷ୍ଟାର୍ଟ, ପଖାଲ ଭାତ ସାଙ୍ଗେ ହେଇଛେ ଭେଣ୍ଡି ଭଜା, ଆର୍ ହେଟା ଯେ ସାଲାଡ୍ ବନା ହେଇଛେ, କାକେର୍, ଉଇଲ୍, ପାତଲଘଣ୍ଟା ଦେଇକରି। ନିନି ଫିର୍ ଯାଇଥିଲା ଆଇସ୍କ୍ରିମ୍ ଘିନି। ଆଣିଛୁ ଆଇସ୍କ୍ରିମ୍? ନିନି ଫିର୍ ଯାଇଥିଲା ହେଟା ସବକର୍ ଲାଗି ଆଇସ୍କ୍ରିମ୍ ଘିନି, ଆର୍ ପାର୍ସଲ ହେଇଥିଲା। ପାର୍ସଲରେ କାଣା ହେଇଥିଲା ଦେଖୁନ୍, ଲିପଷ୍ଟିକ୍ ହେଇଥିଲା ପାର୍ସଲରେ। ଲିପଷ୍ଟିକ୍ ଟେ ଏଇଟା ମଗେଇଥିଲି ମୁଇଁ, ବଢ଼ିଆ ଲାଗୁଛେ ପୁରା। 147 ଟଙ୍କା। ଆଗରୁ ଯେ 5 ଟଙ୍କା 6 ଟଙ୍କା ଦେଇକରି ଲିପଷ୍ଟିକ୍ ଘିନଲେ ବହୁତ ଦାମ ଦେଇକରି ଘିନଲା ଏନ୍ତା ଲାଗେ। ଏବେ ଯେ ଗୁଟେ ଗୁଟେ ଲିପଷ୍ଟିକ୍ କେ 150, 200, 500, 1000 ଦେଲେ ବି ଲୋଭ ନି ଲାଗ୍ବା। ଆମେ ଯେତ୍କି କର ଲୋକ୍ ସେତ୍କି ଟଙ୍କା ଏଟା ସିନା ମାଖମା, ଥୋଡ଼ି ନା ଆମର୍ ଲାଖ ଲାଖ ଟଙ୍କା କମାନି। ସେଲିବ୍ରିଟି ମାନେ ଯେନ୍ ହିରୋଇନ୍ ମାନେ, ହେମାନେ ତ ଗୁଟେ ଲିପଷ୍ଟିକ୍ କେ କେତେ ଟଙ୍କା କାଣା ଯେ ଆପଣମାନେ ଜାନି ପାରୁଛନ୍ ସବୁ। ଆଉ ହେଟା ଭାତ୍ ଖାଏମାନ, ଭୋକ୍ କଲାନ। ନିନି ଫିର୍ ଯାଇଥିଲା ହେଟା ଆଇସ୍କ୍ରିମ୍ କିଣି, ଆଇସ୍କ୍ରିମ୍ ଆନିଛେ, ଫ୍ରିଜ୍ ନେ ରଖିଛେ ସବକର୍ ଲାଗି, ସବେ ଖାଏମା ବୋଲିକରି। ଗରମ ତ ପୁରା ନି କହନ, ରେକର୍ଡ, ରେକର୍ଡ ପୁରା। ଆମର୍ ଘଣ୍ଟା ବତଉଛେ କେତେ ଡିଗ୍ରୀ ଗା? 36 ଘର୍ ଭିତରେ, ତାର୍ ମାନେ ତାର୍ ଏଇଟା ବାହାରେ କେତେ ହଉଥିବା ଯେ କିଏ ଜାନେ ରେ। ବାହାରକେ ପୁରା ବାହାରି ନି ହେବାର୍। ଆମର୍ ଇ ବାଟ୍ ତକ୍ କେ ଦେଇଦେଲେ ହାଉ କରୁଛେ, ଆରୁ ସିଆଡ଼ୁ ଇଆଡ଼ୁ ବାଟ୍ ତକ୍ କେ ପଶିଦେଲେ ପୁରା ଥଣ୍ଡା ଲାଗିଛେ। କୁଲର୍ ଲାଗିଛେ ନା ଆମର୍ କିନି। ଆଜ୍ଞା ତ ଏସି ଗୁଟେ କର୍ ଲାଗି ମଲମଲେଇ ଯାଉଛନ୍ ଯେ ମୁଇଁ ଏକା ଅଟକେଇ ଦେଇଛେଁ, ଏସି ନି, ଏସି ନି ବୋଲିକରି। ଏସି ହେଲେ ହେ ରନ୍ଧା ଘର ଆଡ଼େ ଯାଇକରି ରନ୍ଧା ବଢ଼ା ବି କରି ନି ପାରେନ। ଆରୁ ଏତେ ଗରମ ଥି ତ କିଛି ନି ଲାଗେ, ବାକି କମ୍ ଗରମ ଥି ଆମର୍ ଗୋଡ଼ ହାତ୍ ମାନେ ଦରଜ ହେଇଯିବା ଏସି ଥି। ହେଥିର୍ ଲାଗି ଏସି ନି ଲଗଉଁ ରେ ବା ବୋଲଛେଁ ଆମେ। ମୁଇଁ ତ ଏନ୍ତା ଥି ରାପି ବି ନି ହୁଏ, ଯେନ୍ ଝାଲ୍ ଦୁଲଛି ଯେ ତେଲ୍ ଟିକେ ମଖେଇଛେଁ ମୁଡ଼େ ଆର୍ ଏନ୍ତା କରି ପଡ଼ିଛେ ମୋର୍ ମୁଡ଼୍। ଏଟା ସଲାଡ୍ ବନା ହେଇଛେ, ଭଲ୍ ଲାଗୁଥିବା ଜି। ହେଇଛେ ଫିର୍। ସାନି ଦିଅ, ଖାଇବା। ତଲ୍ ଉପର୍ କରିଦେଲେ ହେବା, ମୁଇଁ ଯାଉଛେଁ କରିଦେମି। ଆଜି ଗୁଲା ହେଇଛେ ଆମର୍ ବେଲପନା, ବାବୁ ପିଇବା। ଖୁରେ ପନା, ଖୁରେ, ଖୁରେ। ଥଣ୍ଡା ହେସି ପେଟ୍। ବନ୍ଦ କର। ଏତେ ଗରମ ଥି ବରଫ ଖାଉଥାନ ଏନ୍ତା ଲାଗୁଛେ ରେ ପିଲେ। ତେଲ୍ ମାଖି ଦେ, ହାତ ମୁଡ଼୍ କେ, ଦେଖୁଛୁ। ମୁଡ଼୍ କେ ଦେଖୁଛେଁ। କମ୍ ବଡ଼ ମୁଡ଼୍ ଟିକେ ଦେଖ ତ। ମା। ଆମର୍ ଘରର୍ କାର୍ ମୁଡ଼୍ ଅଛେ ଏଇಡೆ। ଦେ ଟିକେ ଦେ। ଟିକେ ଆଇଛେଁ ଉପର୍ କେ, କପଡ଼ା ଲତା ମାନେ ହେଟା ଶୁଖେଇ ଦେଇଥିଲି। କେତେକା 4 ବାଜଲାନ, ଆର୍ ବାଦଲ ପାଗ କରିଛେ, ପୁରା ହାଓ କରିଦେଇଛେ, ନି କହନ ଯେନ୍ତା ଲାଗି ଯାଉଛି ବାଗୋ। ବାଦଲ ପାଗ କଲେ ବି ପୁରା କେତେ ନି କେତେ ଗରମ ଲାଗୁଛେ ରେ ବା। ପୁରା ସେ କାଣା ଏ ଉତ୍ତପ୍ତ ଏଟା ଯେନ୍ ଜୁଇ ଜଲୁଥିସି ଆର୍ ତାର୍ ପାଖ ମାନକୁ ଠିଆ ହେଲା ଏନ୍ତା ପୁରା ଲାଗି ଯାଉଛେ, ହେତ୍କି ଗରମ। ବହୁତ ଗରମ ପୁରା, କେତେ ଗରମ ଲାଗୁଛେ। ତରବୁଜଟା ଆଜି ଖାଲି ଥଣ୍ଡା ଜିନିଷ୍ ଖାଏମା, ଆଇସ୍କ୍ରିମ୍ ଖାଏଲୁ, ବେଲପନା ପିନୁ, ଏଛେନ୍ ଖାଏମା ତରବୁଜ। ହେଇଥିଲା ଆଜ୍ଞା ବୋଲଛନ୍ ମୁଇଁ କିଛି ନି ଖାଏ, ସଲାଡ୍ ଖାଏମି ବୋଲଛନ୍। ଆଉ ବାବୁ ଖାଉଛେ ତରବୁଜ। ଆମର ହେଇଗଲାନ ଭାତ୍ ଆର୍ ଦାଇଲ୍ ବସା ହେଇଛେ। ଏଟା ମୁଇଁ ବି ତରବୁଜ ଟିକେ ଖାଉଛେଁ। ଭିଡ଼ିଓ ଗୁଟେ ଏଡିଟିଂ କରି ଅପଲୋଡ୍ କରବାର ଥିଲା। ଆଜି ଦୁଇଟା ଭିଡ଼ିଓ ଷ୍ଟୋରେଜ୍ ହେଇଯାଏସି, ନି ହେଲେ ବହୁତ କିନି କାଁ କରବା, ଏଡିଟିଂ କରି ନି ପାରି। ଦେଖମା, ଇହାଚିନ୍ ହେବା ବେଲେ ବି ଛାଡ଼ିଦେମା। ଟିକେ ଆନ ତ ନନି, ଭିତରକେ ଯାଇଛୁ ହାତ ପଙ୍ଖା। ଆରେ ହାତ ପଙ୍ଖା। ଦେ। ଧୁକି ଦେ, ଦେ, ଏଟା ଦେ। ହାତ ପଙ୍ଖା ନୁ ବି ଗରମ ପବନ ବାହାରୁଛି। ସେ ବେନା ଚେରଟା ହେଲେ। ଏଇଟା ଶୁଛେ ଯେ ରାହାଡ଼ି ଇଟା ବାଛେଁ, ମୁଗ୍ ବାଛେଁ, ଧୁଲାତା ହେଲା କି ନି କହ ତ। ଏଛେନ୍ ଧୁଲେଇ ନି ହୁଏ ବୁଆ। ଏ ଥଣ୍ଡା ଟାଇମ୍ କେ ସକାଳ। ସକାଳ ବେଲି ହୁଏ। ଆର୍ ଦଲି ଦୁଲା କରି ରଖେ, ଏଇଟା ଦୁଇ ଦୁଇଟା କରି ଦଲି। ତ ନି କହନ, ରନ୍ଧା ସାଲେ ପୁରା ଯେନ୍ତା ଲାଗି ଯାଉଛି ଯେ। ନିନି ଫିର୍ ଇଟା କାଣା କାଣା କରି ହେଇଛି ଦେଖ ଟିକେ, ଦେଖ, ଦେଖ। ଓଃ, ବ୍ୟୁଟିଫୁଲ ଗାର୍ଲଟେ ହେଇଯାଇଛି। ବଢ଼ିଆ ଦିଶୁଛୁ ବୋ। ଆଜ୍ଞା, ଫିର୍ ଇଟା ଆମ୍ ଯୁଗ ପରେ କେନୁ ପାଇଲେ, ପାଇଲେ। ଇଟା ବାରିଆଡ଼େ ଆସ, ଆମ୍ ନେବ ବୋଲଛନ୍, ମୁଇଁ ବାରିଆଡ଼େ ଆଉଛେଁ। ପାଗ୍ ଟିକେ ବଢ଼ିଆ ଦେଇଛେ ପୁରା, ପବନ ମାରୁଛେ, ଇହାଚିନ୍ ଟିକେ ଥଣ୍ଡା ପବନ ଭଲ୍ ଲାଗୁଛେ। ଏଟା ଆମର୍ ନିକେ ଆଇସଛନ୍ ନାନୀର୍ ମକର ମାନେ, ନି ଭିଡ଼ିଓ କରବାର୍ ତେଲ୍ କରମି। ଲେମ୍ବୁ ପାନି ପୁନା ଦିଆ ହେଲା। ନିନି ମାନେ ଟିଫିନ୍ ଘେନି ଯାଇଛନ୍ ହୋଟେଲକେ। ଆମ୍ବ କେଡ଼େ ପିଞ୍ଚିଡ଼ି ଆମକେ ମତେ, ଆମ, ଆମ, ଆମ। ଉଫ୍। ଲେମ୍ବୁ ଯୁଡ଼େ ତୁଲି କରି ରଖିଥିମା ବଲସି ମୁଇଁ। ଏଛେନ୍ ହେମାନେ ଆଇଲେ ଆରୁ ମକର ମାନେ ଆଇଛନ୍ ଏତ୍କି। କେନ୍ ମକର? ଆମ୍ବ ଖାଇବୁ କେ ଆମ୍ବ ଯେନ୍। କେନ୍ ମକର? ବାର୍ ବାଟୁ ମତେ ଦଉଛନ୍ ଡେଗେଇ କରି। କରାହେଇଛି ଦେବାର୍ ଲାଗି। ଖୁଆବ ମକର ମାନେ, ଖୁଆ ଖୁଇ ଟିକେ ହ। ଖାଇଦିଅ ଦୁଇ ଲୋକ୍। ହେମାନେ ବି ତ କିଛି ନି ଖାଇଲେ। ହେନ୍ତା ହେଇଛ ଯେ ନି ଖାଉଛ ଯେ ତ ଏତ୍କି ପତଲା ହେଇଛ। ଖାଇଲେ ବି ଏତେ ପତଲା, ଖାଇଲେ ମୁଲୁରୁ ମୁଇଁ ଏତେ ପତଲା। ପତଲାଟା। ନିର୍ମା ଲଗା ଗାଏ। ମାଗୋ, ଭାତ ନି ଖାଉନ କେଁ? ଏଛେନ୍ ଟିକେ ଭଲ୍ ଲାଗଲାନ, ପବନ ଟିକେ ଟିକେ ମାରୁଛେ। ଆଜି ବାହାରେ ଶୁଇ ହେବା ଭଲିଆ ଲାଗୁଛେ ଟିକେ ଟିକେ। କେନ୍ ଆଡ଼େ ବର୍ଷା ହେଲାନ ଟିକେ ଟିକେ ଏନେ ତ। ହେ ନେ। ମାଗୋ। କାଁ ହେଲା? ଇଟା ଯାଦୁଇ ରାତ। ଯାଦୁଇ ରାଜ। ରାତ କି ଯାଦୁଇ ରାଜ? ରାତ, ରାତ, ରାତ। ମାଗୋ, କେନ୍ତା ଦେଖୁଁ? ଦେଖ ରେ, ଯାଦୁଇ ରାତ କି କାଣା ଯେ ଲେଖା ହେଇଛେ, ରାତ ରେ। ଯାଦୁଇ ରାତ। ସେନ୍ତାଟା ବୋ, ABCD ମାନଙ୍କର ଏନ୍ତାଟା। ଏଟା ପରେ ଯାଦୁଇ ରାତ କି ରାଜ ବୋଲଛେ ଯିବା। ରାତ, ରାତ ବୋଇଲେ ରାତି। ଯାଦୁଇ ରାତି। ହେଇଛେ ଦାଏଲ୍ ଆର୍ ବାଇଗନ୍ ଭଜା। ବାଇଗନ୍ ଭଜା ପୁରା 5 ମିନିଟ୍ ଲାଗଲାନ। ମୁଇଁ ଯାଇକରି ବଇଛେଁ ଆର୍ ତଲି ଲାଗଲା, ଏନ୍ତା ଲାଗଲା ଯେନ୍ତା ବା କେନ୍ତାରେ ବୋଲଛେଁ। ଗୋଲାପାଲି ବଜାରର୍ ବାଇଗନ୍ କିନି, ହେଥିର୍ ଲାଗି ଟିକେ ଇଟା ହେଇଯାଇଥିଲାନ କିନି, ବେଲେ ସାଙ୍ଗେ ସାଙ୍ଗେ ହେଇଗଲା। ଫିଲିଆ ବରି ଯୁଡ଼େ ଛାନ୍ମା।